ଛି, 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 ସେ ଘରେ। ସେ ହାଉସ ଓନରଟା ପରେ ମାନେ ତାର ଇଗୋ ଦେଖିଲା ସାର୍। ଇଗୋ ମାନେ କି ଅହଙ୍କାରୀ ଟାଇପର। ମାନେ ହେଲା, ଚାଲ ବସ, ବସ, ବସ। ଏଛେନ୍ ମୁଇଁ ଆମର୍ ବଜାର ଯାଉଛେ, ଶୁକ୍ରବାର ବଜାର, ଯେନେ କି ତୁନ୍ ଶାଗ୍ ନେଇକରି ଆଇବାର ଅଛେ। 2 ବାଜି ଗଲାନ, ବଜାର ବସିଥିବା କେ ଯେ କି ଅଛେ। ହେଲା, ରୋନାଲ୍ଡର ବାପା ଯେନ୍ତା ଡ୍ୟୁଟିରୁ ଆଇଲେ କି ହେନ୍ତା ବାହାରୁଛୁ। ଚାଲ, ବଜାରରେ ଭେଟ ଘାଟ ହେବା। ବଜାର ପହଞ୍ଚି ଗଲୁ, ଇ ତରେ ବସି, ଇ ରୋଡ ତରା ତରା ଆଦେ ବସିଛେ, ଦେଖ। ଲେକିନ୍ ଖାଲି ଖାଲି ଲାଗୁଛେ, ବଜାର ସରିଗଲା କି ଇଟା ସ୍ମଲ୍ ଆଏ ଯେ କି ଇ ସେମି। 40 ଟଙ୍କା। ଆଉ ବାଇଗଣ? କେତେ ଲେଖା? ଭାଜି ବିଡ଼ା 10 ଦିଦି। କେଡ଼େ କେଡ଼େ ଅଛି? ପିଆଜ? ଆଲୁ? ଧର୍ମା, ପିଆଜ ଧର୍ମା। ଦୁଇଟା ଧର୍ମା। ଶୁକ୍ରବାର ବଜାରରୁ ତ ଆସିଗଲି, ଆନିଛେ ତୁନ୍ ଶାଗ୍ ଆଦେ। ଶସ୍ତା ଟିକେ ଥିଲା ବି ଆଉ ନାଇଁ ବି ଥାଇ, କାହିଁକି ବଜାର ଆରମ୍ଭ ହେଉଥିଲା ଆଉ ଆମେ ପହଞ୍ଚିଥିଲୁ ତ। ତ ବେପାରୀ ମାନେ ଯେତେ କହିଲେ ହେତ୍କି ଥିନା ନେଇକରି ଆଇଛେ। ମତେ ଶସ୍ତା ଖାଲି ଲାଗଲା। ଇ କଦେଲ, କଦେଲ ବେଲେ କଞ୍ଚା କଦେଲ ତରକାରୀ ବଢ଼ିଆ ଲାଗ୍ସି ତାର, ଭଜା, ତରକାରୀ, ଚିପ୍ସ, ଭଲ୍ କମ୍ବିନେସନ୍ ହେସି ତରକାରୀ ଥି ତାର। ସେଥିର୍ଲାଗି ଆନି ଆଇଛେ ଏଇଟା। ଦର୍ଜନେ କି ଏଇଟା 30 ଟଙ୍କା ନେଲା, ଭଲ୍ ଲାଗଲା। ଦର୍ଜନେ ନୁ ବେଶୀ ଅଛେ, ଗୁଟେ ଯୁଡ଼େ ଅତକା ଅଛେ। ତ ଏଇଟା ମାନକେ ମୁଇଁ ସଜାସି। ଆଉ ଗୁଟେ ଶସ୍ତା ଲାଗଲା ଇ ସେମ୍ବି। ସେମ୍ବି ବହୁତ ବଢ଼ିଆ ଅଛେ, ଲମ୍ବା ଲମ୍ବା ଅଛେ, ଫ୍ରେଶ୍ ସେମ୍ବି ଥିଲା ବେଲେ ଭଲ୍ ଲାଗଲା, ଆନି ଆଇଲି। କେଜେ କେ 40 ଟଙ୍କା କହେଲା ବେଲେ ପାଏ ଆନିଛେ, ଜହ ନାଇଁ ଆନି। ଇ ମୋର୍ ସାମନାରେ ଯେନ୍ ଗ୍ରାଇଣ୍ଡର ଖୋଲ୍ ଦେଖି ପାରୁଥିବେ, ଏଇଟା ଗ୍ରାଇଣ୍ଡର ନାଇଁ ନ ଇଥି, ଇଥି ମୁଇଁ ଜରି ମାନକେ ରଖ୍ସି, ଖାଲି ଜରି ଅଛେ, ଏନେ ଜରି ଭରିଛେ। ଖାଲି ଜରି ଭରିଛେ ଇଥି। କାଁ ହେଲା ଯେ ଇଟା ଏଛେନ୍ ପାଖେ ରଖିଛେ, ତାର କାରଣ ହଉଛେ ଇ ତୁନ୍ ଶାଗ୍ କେ ମୁଇଁ ଫ୍ରିଜ୍ ଭିତରେ ଭରମି ତ, ହେଥିର୍ ଲାଗି ଖୋଲ୍ କେ ଆନିକରି, ଡବା କେ ଆନିକରି ନେ ଥୁଇଛେ। ଇଥୁ ଜରି କେ ବହରାମି ଆଉ ତୁନ୍ ଶାଗ୍ କେ ଏନ୍ତା କରି କରିକିନା ଭରିକିନା ରଖମି ଆଉ ଫ୍ରିଜ୍ ଥି ରଖମି, ହେଲେ ଫ୍ରେଶ୍ ଟିକେ ଥିସି। ଆଉ ସୋଜ୍ ଫ୍ରିଜ୍ ଥି ଥୁଇଦେଲେ ତୁନ୍ ଶାଗ୍ ପୁରା ଶୁଖି ଯାଏସି, ଫ୍ରିଜ୍ ଥି ଥିଲେ ବି ଶୁଖି ଯାଏସି। ତ ମୁଇଁ ଇହାଦେ ଇ ଜରି ଥି ଏନ୍ତା ଟିକେ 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 କରିକିନା ଭରି ଭରି କରି ରଖ୍ସି। ତ ଆପଣ ମାନେ ଭାବୁଥିବେ ଇ ରାତି ଅନ୍ଧାରେ ମୁଇଁ ବାହାରେ ବାଲକୋନି ଥି କାଣା କରୁଛେଁ। ତ ରୋନାଲ୍ଡର ବାପା କାଣା ଧରିଛନ୍ ମୋର୍ ପଛାଡ଼େ ଦେଖୁନ୍। ଆଜିର ସ୍ପେଶାଲ ଡିନର ଲାଗି ଏଟାକେ ରଖା ହେଇଛେ। ତ ଆଜି ଆମର ହେବା ଦେଶୀ। ମୁଇଁ ଇଆଡ଼େ ଏଛେନ୍ ଲେସୁନ୍ ଚତରଉଛେଁ, ଲେସୁନ୍ ଅଦା, ଅଦା ଲେସୁନ୍ ନାଇଁ ଦେଲେ ମାଂସ ବିଲକୁଲ ଭଲ୍ ନାଇଁ ଲାଗେ ନା। ହଁ। ରୋନାଲ୍ଡ ଓଡ଼ିଆ ଭଲସେ କହି ନାଇଁ ଜାନେ, କେନ୍ତା କହୁଛେ, କେନ୍ତା କହୁଛେ। ए नटी, इधर, इधर। ତ ଇଟା ଶିକାର ରାନ୍ଧବାର୍ ଲାଗି ବତର୍ କରଲେନ, ଇଟା ଆମର୍ ମସଲା ହେଉଛେ, ବଲକି ଗଲାନ, ଭଟ ଭଟଉଛେ କରେଇଥି। ଆର୍ ରନ୍ଧନିଆ ମାଷ୍ଟର କାଣା? ପୁରା ଚିକେନ ମସଲା ରନ୍ଧା, ମସଲା କଷା ହଉଛି ଏଟା। ଝଟ ଝଟ କର, ଆମେ ଫେର୍ ଭୁକେ ପୁରା ଛଟପଟେଇ ଗଲୁନ। ମୁଇଁ ତ ଖାଇ ସାରିଲି ନ। ଆମର୍ ବାବୁ ଖାଇ ସାରିଲେନ। ଆଉ ଇଦି ଆମର୍ ରନ୍ଧନିଆ ଆନ୍ତି କୁକ୍ ମାଷ୍ଟର, ମୁଇଁ ସହଯୋଗ କରସି ଖାଲି, ସହଯୋଗୀ ଏ। ଆଉ କେତେ ଦିନ ଲାଗବା ଇ ତୁନ୍? ସାଙ୍ଗେ ସାଙ୍ଗେ 10 ମିନିଟ୍ ଭିତରେ ହେଇଯିବା ପୁରା, ଉତରେଇ ଦେମି ସାଙ୍ଗେ ସାଙ୍ଗେ ମସଲା। ଡାବା ବାଲା। ହଁ। ତ ଆମେ ପୁରା ଖାଇବାର୍ ଲାଗି ପୁରା ଖାଲି ମସଲା ସେ ବୁଥି ବୁଥି କରି ଖାଇମୁ। ତ ଏଛେନ୍ କଢ଼େଇନେ ପଡ଼ିଗଲା ଶିକାର, ତ ଭଜା ଚାଲିଛେ। ଆଉ ଇଟା କେତେବେଲେ ହେବା ବାଗିର୍ ଲାଗିଗଲାନ ମନଟା ତ, କାଏଁ ଯେ ଦେଶୀ ଏ, ଦେଶୀ ବଏଲର୍ ନୁ ଟିକେ ଟାଇମ୍ ଲାଗବା, କାଏଁ କି ଦେଶୀ ଆଏ ଇଟା ଟିକେ। ଟେଷ୍ଟଟା ପୁରା 100 ଗୁଣା ଅତକା ଏ। ହଁ, ନାଇଁ କହନା ପୁରା। ଲାଲ୍ ଟିପି ଯୋଉ ପୁରା। ଖାଲି ଚଟନି ବାଗିର୍ ତାର ଝୋଲ୍ ଥି ଫେର୍ ଥାଲେ ଭାତ କୁଟି ଦେବ କହ ନା। ଗିନା ଥି ରଖି ତ ଇଟା ପ୍ରସ୍ତୁତି ଚାଲିଛେ। ଗିନା ଥି ଏଟା ରଖି ଦେଇକରି ଖାଲି ଭାତ ସାଙ୍ଗେ ଖାଉଥିବ। ଛି, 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 ସେ ଘରେ। ସେ ଆଉ ସୋନଟା ପରେ ମାନେ ତାର ଇଗୋ ଦେଖେଇଲା ସାର୍। ଇଗୋ ମାନେ କି ଅହଙ୍କାରୀ ଟାଇପର। ମାନେ ହେଲା, ଚାଲ ବସ, ବସ, ବସ।